ସବକେ ଆମର ଜୁହାର। ତ ଯେନ୍ ଭାଇ ଭଉଣୀ ମାନେ ବି ଭିଡିଓକେ ନୂଆ ଦେଖୁଛନ୍, ତ ଦେଖ, ଆମର ହରେକ ଭିଡିଓ ଲଭ୍ ଷ୍ଟୋରିର ରିଲେଟେଡ୍ ଭିଡିଓ ମାନେ ଏଖା ଚାଲିଛେ। ଆମର ଦୁଇ ଲୋକର ଷ୍ଟୋରିକେ ନେଇକରି ପୁରା ଭିଡିଓ ମାନେ ଅଛେ। ଆଉ ୟଙ୍ଗଷ୍ଟାର ଭାଇ ଭଉଣୀ ମାନଙ୍କର ଲାଗି ଟିକେ ମୋଟିଭେସନ୍ କରବାର ତରିକା ନେ ବି ବନିଛେ। ତ ଯେନ୍ ଭାଇ ଭଉଣୀ ମାନେ ବି ଭିଡିଓକେ ପହଲାରୁ ଦେଖି ଆସିଛନ୍, ତ ସେମାନକେ ତ ଜାଦା କିଛି ବୁଝାବାକେ ନାଇଁ ପଡ଼େ। ତ ଇ ଭିଡିଓକେ ଷ୍ଟାର୍ଟ କରବା ଆଗରୁ ଲଲିତା ଟିକେ କିଛି କହେମି ବୋଲୁଛନ୍, ଆଉ ତାପରେ ମୁଇଁ ମୋରଟା କହେମି। ତ କହ। ହଁ, ତ ଯେନ୍ ମାନେ ବି ମତେ କୁନ୍ଦି ଭାବୁଥିଲ ନା, ମୁଇଁ କୁନ୍ଦିଟା ନାଇଁ ସେନ୍, କଥା ହେଇପାରସି। ହେଲେ ମାନେ ଯେନ୍ ପ୍ରକାରର କଥା ମାନେ କହେସନ୍ ନା, ମୁଇଁ ବୁଝି ନାଇଁ ପାରେ, ହେଥିର୍ ଲାଗି ଚୁପ୍ ରହିଦେସି। ଏବେ ଯେନ୍ ଭିଡିଓ ମାନେ ବନାମା ନା, ସେ ଭିଡିଓରେ ମୋର୍ ଭଏସ୍ ବି ଥିବା। ହଁ, ତ ସବସ୍କ୍ରାଇବ୍ ଟିକେ ମାରି ଦେଇଥ। ଏବେ ଇମାନେ ବକବାସ୍ କରବେ, ଶୁନ। ବକବାସ୍ କରବେ ବୋଲୁଛନ୍। ଏକ୍ଚୁଆଲି ଦେଖ, ଭିଡିଓରେ ଫେସ୍ କରବାଟା ସବସେ ଟିକେ ପ୍ରୋବ୍ଲେମ୍ ହେସି, ଇ କଥା ମୁଇଁ ବହୁତ ବାର କହିଛେଁ ନୂଆ ଲୋକମାନକେ। ତ ସେ ଭଳିଆ ଏମାନଙ୍କର ବି ହେନ୍ତା ହଉଛେ, ତ ଧୀରେ ଧୀରେ ହେଇଯିବା, ହେଲା। ତ ଇ ଭିଡିଓରେ ମୁଇଁ ଇଟା କହବା ଲାଗି ଚାହୁଁଥିଲି କି କିଛି ଭାଇମାନେ ଗୁଟେ ଏନ୍ତା ଏନ୍ତା କମେଣ୍ଟ କରୁଛନ୍, ଯେନ୍ତା କି ସେଟା ହାଇଲାଇଟ୍ ଟାଇପ୍ର କମେଣ୍ଟ ମାନେ ହେ। ମାନେ ଭିଡିଓ ଗୁଟେ ମୁଇଁ ଏନ୍ତା ହି ବନେଇଥିନି, ତମେ ଶୁଣିଥିବ, ରିସେଣ୍ଟଲି କିଛି ଦିନ ହଉଛେ, 2-3 ଦିନର ବାଦ ଥି ଯେନ୍ ଭିଡିଓ ବନେଇଥିନି, ମାନେ ଲଭ୍ ଯଦି କରବ ବୋଇଲେ ବଦନାମୀ ହେବାଟା ଫିକ୍ସ ହେ। ଆଉ ଇଜ୍ଜତକେ ଦେଖୁଛ ବୋଇଲେ ଲଭ୍ ନାଇଁ କର, ଆଉ ଲଭ୍କେ ଦେଖୁଛ ବୋଇଲେ ବଦନାମୀକେ ନାଇଁ ଡର ବୋଲଥିନି। ତ ଏନ୍ତା କଥାକେ ନେଇକରି ଯେନ୍ ଭିଡିଓ ମାନେ ବନେଇଥିନି, ତ ସେ ଭିଡିଓ ମାନେ ଏନ୍ତା ଗୁଟେ କମେଣ୍ଟ ମାନେ ଥିଲା କି ଗୁଟେ ଭାଇ ମାନେ କହିଥିଲେ କି ଭାଇ, ମତେ ଗୁଟେ ଟୁକେଲ୍ ବହୁତ ଭଲ୍ ପାଏସି, ଆଉ ମୁଇଁ ବି ତାକେ ଭଲ୍ ପାଏସି, କିନ୍ତୁ ସେ ମତେ ଛାଡ଼ି ନାଇଁ ପାରେ, ଆରୁ ମୋର୍ ଇଜ୍ଜତକେ ମୁଇଁ ଦେଖବାଟା ସୁନିଶ୍ଚିତ, ଯେହେତୁ ତାକର୍ ଇଣ୍ଟରକାଷ୍ଟ ଅଛି। ମାନେ ଇମାନେ, ସେ ଭାଇନା କାଣା କହୁଛନ୍ କି ମୋର୍ ଇଜ୍ଜତ ଅଛି, ଯେହେତୁ ମୁଇଁ ଭଗେଇ ନାଇଁ ପାରେ କି ସବୁ କରି ନାଇଁ ପାରେ, ତାର୍ ମାନେ ତାକର୍ କହେବାର୍ କଥା ଇଟା ହେ। ତ ସେ ଭାଇ ଯଦି ଯେନ୍ ପ୍ରକାରର କଥା ବି କହିଛ, ତ ଭାଇ, ମୋର୍ ନୁ ତ ଗୁଟେ ପ୍ରକାରର ସବାଲ ହେବା, ତମେ ଯେନ୍ ପ୍ରକାର କଥା କହେଲ କି ସେ ଟୁକେଲ୍ ମତେ ଛାଡ଼ି ନାଇଁ ପାରୁଛେ, ଆଉ ମୁଇଁ ମୋର୍ ଇଜ୍ଜତକେ ବଞ୍ଚାବାର୍ ଲାଗି ଏଖା ରହିଛେଁ, ମୁଇଁ ମୋର୍ ଇଜ୍ଜତକେ ମୁଇଁ ନାଇଁ ହେଟା କରିପାରେ ଯେନ୍ କହେଲ। ତ ଦେଖ, ଇଥିର୍ ସବାଲର ଜବାବ ମୋର୍ ପାଖେ ହେ ହିଁ ନାଇଁ ନା, ରିଏଲି କହେମି ବୋଇଲେ, ଇଥିର୍ ସବାଲର ଜବାବ ହେଲ ତମେ ନିଜେ ହେ, ତମକେ କାଣା କହେବାର୍ ଅଛି ତମେ ହିଁ ଡିସାଇଡ୍ କରିପାରବ। ତ ଇଟା କଥା ହେ। ତ ଇ ଭିଡିଓରେ ମୁଇଁ ଜାଦା ଲମ୍ବା ନାଇଁ କରେ। ଆଜିର୍ ଭିଡିଓ ଗୁଟେ କଡ଼କ ଲେସନ୍ ଟେ ବତାମି, ଯେନ୍ ୟଙ୍ଗଷ୍ଟାର ଭାଇ ଭଉଣୀ ମାନେ ଅଛନ୍, ସେମାନଙ୍କର ଲାଗି ବହୁତ ମହତ୍ୱପୂର୍ଣ୍ଣ କଥା ହେ। ମୋର୍ ଲାଇଫରେ ବି ହେନ୍ତା ଘଟିଛେ ଆର୍ ହେନ୍ତା ହେଇଛେ। ତ ହଁ, ତ ସବସେ ପହଲା ମୁଇଁ ଗୁଟେ ଇ କଥା କହୁଛେଁ କି ଦେଖ, ଜୀବନରେ କେବେ ବି କାହାକେ ଦୁଖୀ ନାଇଁ କରବ, ଆଉ ନିଜର ଫାଇଦା ଲାଗି କାହାକେ ନୁକସାନରେ ନାଇଁ ପକାବ। ଇ ଗୁଟେ କଥା ମନେ ରଖିଥିବ। ଆଉ ଦେଖ, ଆର୍ ଗୁଟେ କଥା, ମୁଖ୍ୟ କଥା ଯେନ୍ଟା ଇଟା ହେ କି ଜୀବନରେ କାହାକେ ବି ବିନମ୍ରତା ନାଇଁ କରବ। ଇ କଥା ମନେ ରଖିଥିବ। ବିନମ୍ରତା ମାନେ କିଛି ବି ଚିଜ୍ର ଲାଗି ଭିକ୍ ମଙ୍ଗା ଭଲିଆ ବିଲକୁଲ ବି ନାଇଁ ହେବ। ଦେଖ, ହରେକ୍ ଚିଜ୍ର ନାଇଁ କେଁ କିମତ ରହେସି, ବୁଝଲ କେଁ? ହରେକ୍ ଚିଜ୍ର କଥା ମାନେ କିଛି ଚିଜ୍ର ନାଇଁ ରହେ, ଏନ୍ତା ନାଇଁ ଭାବବ କି ଯେ ସବୁ ଜିନିଷ୍ର ନା ବୋଲିକରି। ତ କିମତ ରହେସି, ସାମ, ଦାମ, ଦଣ୍ଡ, ଭେଦ ବୋଲିକରି ଯେନ୍ ମୁଖ୍ୟ କଥା ଇଟା ଅଛେ, ଆର୍ ଇଟା ଏଖା ମୁଖ୍ୟ ଅସ୍ତ୍ର ହେ କହିଦଉଛେଁ ମୁଇଁ। ତ ତମକେ ଯଦି କିଛି ବି ଜିନିଷ୍କେ ପାଇବାର ଅଛେ ବୋଇଲେ ମୂଲ୍ୟ ଚୁକାବାର ଲାଗି ରେଡି ରହବ। ୟା ତ ଦେଖ, ଇ ସାମ, ଦାମ, ଦଣ୍ଡ, ଭେଦ ଯେନ୍ କହେନି, ଇ ତରିକା ଥି ପୁରା କିଛି ବି ଚିଜ୍କେ ତମେ ବଡ଼ା ଆସାନୀ ଥି ହାସିଲ୍ କରିପାରବ। ଦେଖ, ଇ ଦୁନିଆ ଥି ଲୋକର୍ ଲଗେ ଲାଚାର୍ ହେବ ନାଇଁ କେଁ, ତମକେ କମଜୋର ଇନସାନ ସମଝବେ, ଆଉ ତମକେ ରିସ୍ପେକ୍ଟ ତ ବିଲକୁଲ ବି ନାଇଁ କରନ୍, ଭୁଲି ଯା ଇଟା। ଭଲେ ତମେ ଯେତେ ବି ସହି ଥହ, ଇ ଦୁନିଆ ହେନ୍ତି ହେ ନା, ଆର୍ ତମେ ଖରାପ କାମ ବି କରିଦେଇଥା, ଟିକେ ଦାହାଡ଼ ମାରବ ବୋଲେ ନାଇଁ କେଁ, ବାପରେ ବଲବେ, ରିସ୍ପେକ୍ଟ କରବେ ତମକେ, ହେନ୍ତା ଦୁନିଆ ହେ ଇଟା। ତ ଗଲତି ତ କରବା ଲାଗି ମୁଇଁ କାହାକେ ନାଇଁ କହେବାର୍ କି ଗଲତି କର ଆଉ କାହାକେ ନୁକସାନରେ ପକା ବୋଲି କରି। କେବେ ବି ନିଜର ତରଫରୁ କାହାକେ ନୁକସାନ ନାଇଁ କରବ, ଆଉ ଗଲତି ତମର ଆଡ଼ୁ ନାଇଁ କରବ। ଯଦି ଗଲତି କଲେ ବି ନାଇଁ କେଁ, 100ଟା ମାଫି ମାଗିନେବ, କିଛି କଥା ନାଇଁ। ମାଫି ମାଗବାଟା ଗୁଟେ ସଂସ୍କାରୀ ହେ, ଆଉ ସେଟା ଗୁଟେ ଭଲ୍ ବିଚାରଧାରାର ଲୋକ୍ ମାଫି ମାଗି ପାରସନ୍। ସବୁ ଲୋକ୍ ମାଫି ନାଇଁ ମାଗନ୍, ଘମଣ୍ଡି ଲୋକ୍ ମାନେ ମାଫି ନାଇଁ ମାଗନ୍। ମାଫି ମାଗଲେ କାହାର ମାନେ ଇଜ୍ଜତ ନାଇଁ ସରିଯାଏ, ବୁଝଲ ତ, ହେଲା। ହଁ, ତ ଇ ଭିଡିଓକେ ଆଉ ବେଶୀ ଲମ୍ବା ଆକ୍ଚୁଆଲି ନାଇଁ କରି ହୁଏ ନା, ଯେହେତୁ ଆମେ ଟିକେ ଲେଟ୍ରେ ଆସ୍ନୁ ଯେ ଟିକେ ଅନ୍ଧାର ହେଇଯାଉଛେ। ପହଲା ଯେନ୍ ଭିଡିଓ ମାନେ ଏନ୍ତା କରି ବନଉଥିଲୁ, ଆଉ ଟିକେ ଲେଟ୍ ହେଇଗଲେ, ଅନ୍ଧାର ହେଇଗଲେ ନିକା ଭିଡିଓର କ୍ୱାଲିଟି ପୁରା ବରବାଦ ହେଇଯାଉଥିଲା। ତ ଇହାଦେ ଟିକେ ହେନ୍ତା ନାଇଁ କରି ହୁଏ। ତ ଯେନ୍ ଭାଇ ଭଉଣୀ ମାନଙ୍କର ଯାହା କିଛି ବି ସମସ୍ୟା ଆକ୍ଚୁଆଲି ଅଛେ, କମେଣ୍ଟ ମାଧ୍ୟମରେ ନିହାତି ତମର ସମସ୍ୟା ମାନେ ଜଣାବେ, ଆମେ ରିପ୍ଲାଏ ନିହାତି ଦେବା ଲାଗି ପ୍ରୟାସ କର୍ମା। ଆଉ ଇନଷ୍ଟାଗ୍ରାମରେ ଯଦି କନେକ୍ଟ ହେଇଯିବେ ବୋଇଲେ ବହୁତ ଜଲ୍ଦି ରିପ୍ଲାଏ ଦେବା ଲାଗି ପ୍ରୟାସ କର୍ମା। ଆଉ କମେଣ୍ଟ ତ ନିହାତି କରବେ, ଯାହାର ଯେନ୍ତା ବି ସମସ୍ୟା ଅଛେ, ବୁଝଲେ କି ନି, କମେଣ୍ଟ ତ ନିହାତି କରବେ। ଆଉ ଏ ଭିଡିଓରେ ଆଉ ଜାଦା କିଛି ନାଇଁ କହେଁ, ବହୁତ ଜଲ୍ଦି ଏନ୍ତା ଆର୍ ଭଲ୍ କିଛି ଭିଡିଓ ମାନେ ନେଇକରି ଆସୁଥିମା ଆମେ। ତ ଯେନ୍ ଭାଇ ଭଉଣୀ ମାନେ ବି ଭିଡିଓକେ ଏଇ ତକ୍ ଦେଖିଲେ, ସେ ଭାଇ ଭଉଣୀ ମାନକେ ପୁରା ଦିଲ୍ ସେ ଆମର୍ ଫେର୍ ଥରେ ଜୁହାର, ବାଏ।